ଗୁଡ୍ ଇଭିନିଂ ଡିୟର ଷ୍ଟୁଡେଣ୍ଟସ୍। ତ ଯେନ୍ ଦୁଇଟା ଭିଡିଓ ଆମର ଅପଲୋଡ ହେଇ ସାରିଲାନ, ତ ଦୁଇଟା ଭିଡିଓରେ ଆମେ ପହଲା କାଣା ଜାନଲା? ସେ ଫାର୍ଷ୍ଟ ଭିଡିଓରେ, ଲେକ୍ଚର 1 ରେ ପହଲା ଆମେ ଜାନଲା କି ଯେ ଇନପୁଟ ଡିଭାଇସ ରେ କେନ୍ତା କରି କାମ ହେସି, କେନ୍ତା କରି ଇନପୁଟ ଡାଟା କରସୁ। ଦେନ୍ ତାପରେ ଆମେ ପଢଲା ପ୍ରୋସେସ, ଇନପୁଟ କରି ସାରିଲା ପରେ ଦେନ୍ ପ୍ରୋସେସିଂ କେନ୍ତା କିନା ହେସି, ଦେନ୍ ତାରପରେ ଆମେ ପଢଲା କାଣା? ଆଉଟପୁଟ। ତ ଇ ପହଲା ଫାର୍ଷ୍ଟ ଭିଡିଓରେ ଏତ୍କି ଆମେ ଡିଟେଲ୍ସ ଜାନିଥିଲା କି ଯେ what is input, what is process and what is output. ଏତ୍କି ପଢି ସାରିଲା ପରେ ସେକେଣ୍ଡ ଭିଡିଓରେ ଆମେ ପଢଲା କି ଯେ ଡାଟା କାଣା ଆଉ ଇନଫରମେସନ କାଣା। ବସ୍, ଯେତେବେଲେ ଆମେ ସିଷ୍ଟମ ରେ କିଛି ବି ଇନପୁଟ କରୁଛୁ, କେନ୍ ଫର୍ମାଟ ଇନପୁଟ କରୁଛୁ? ଡାଟା ଫର୍ମାଟ ଇନପୁଟ କରୁଛୁ। ସିଷ୍ଟମ ରେ ଯେତେବେଲେ କିଛି ବି ଆଉଟପୁଟ ଆମେ ପାଉଛୁ, କେନ୍ ଫର୍ମାଟ ପାଉଛୁ? ଇନଫରମେସନ ଫର୍ମାଟ ପାଉଛୁ। ଏତ୍କି ଜିନିଷ ଆମେ ପଢିଥିଲା, ବସ୍, ହେଲା। ତ ଏବେ ଦେଖ, ଆଜି ଡିସ୍କସନ କର୍ମା କି ଯେ ପ୍ରୋସେସିଂ ଯେନ୍ କରୁଛୁ, ପ୍ରୋସେସିଂ କାହାର ହେଲ୍ପ ରେ ଆମେ କରୁଛୁ? CPU ର ହେଲ୍ପ ରେ କରୁଛୁ। କାହାର ହେଲ୍ପ ରେ କରୁଛୁ? CPU। ଆଉ CPU ଯେନ୍ କାମ କରୁଛେ ପିଲେ, CPU ର ମେନ୍ କାମଟା ହେଲା କାଣା? ପ୍ରୋସେସିଂ କରବାରଟା। What is the full form of CPU? CPU means ହେଲା ସେଣ୍ଟ୍ରାଲ ପ୍ରୋସେସିଂ ୟୁନିଟ। ଓକେ, ତ ଦେଖ, ଗୁଟେ ଜଷ୍ଟ ଆମେ ଏକ୍ସାମ୍ପଲ ଟେ ନେମା କି ଯେ ଯଦି ମୁଇଁ କିଛି ଗୁଟେ ଏରିଥମେଟିକାଲ କାଲକୁଲେସନ କରୁଛେଁ, ତ 2 ପ୍ଲସ୍ 2 ଯେତେବେଲେ ଦେଲି, ମତେ କମ୍ପ୍ୟୁଟର ଯେତେବେଲେ ବି ପ୍ରୋସେସିଂ କରି ସାରିଲା ପରେ ସେ ମତେ ରିଜଲ୍ଟ ଦେଖାବା କେତେ? 4 ବୋଲିକିନା। ତ ଇ ଯେନ୍ ରିଜଲ୍ଟ 4 ବୋଲିକିନା ଦେଖାଲା, ଇଟା ଯେନ୍ ଏରିଥମେଟିକାଲ ଅପରେସନ କରୁଛେ, ସେଟା ବି ସେ କାର ଅଣ୍ଡର କରୁଛେ? CPU ର ଅଣ୍ଡର କରୁଛେ। ମନେ କର କିଛି ଗୁଟେ ମୁଇଁ ଭିଡିଓଟେ ପ୍ଲେ କରୁଛେଁ, ତ ସେ ଭିଡିଓ ବି କାହାର ଅଣ୍ଡର ପ୍ଲେ ହେବା? ସେଟା ବି ପ୍ରୋସେସିଂ ହେବା ଲାଗି ଯିବା, ସେଟା ବି CPU ର ଅଣ୍ଡର ରେ ଯିବା। ତ ଗୁଟେ ଜିନିଷ ଦେଖ, CPU ଯେତେବେଲେ ବି ପ୍ରୋସେସିଂ କରସି, ତାର ଦୁଇଟା ଟାଇପ ର ପ୍ରୋସେସିଂ କରବା। ଗୁଟେ ହେଲା କାଣା? ALU। ALU ର ମିନିଂ ହେଲା ଏରିଥମେଟିକ ଆଣ୍ଡ ଲଜିକ ୟୁନିଟ। ଆଉ ଗୁଟେ ତାର ଅଛେ ନେକ୍ସଟ ପାର୍ଟ ହେଲା, ସେଟା ହେଲା କାଣା? CU। CU means ହେଲା କଣ୍ଟ୍ରୋଲ ୟୁନିଟ। ଦେଖ, ମୁଇଁ ତମକୁ କାଣା କହିଲି? ଯେତେବେଲେ ବି ପ୍ରୋସେସିଂ କରୁଛୁ, ପ୍ରୋସେସିଂ କଲା ବେଲକେ ଆମର ଦୁଇଟା ଟାଇପ, CPU ର ଦୁଇଟା ଟାଇପ ଅଛେ। ଗୁଟେ ହେଲା ଏରିଥମେଟିକ ଲଜିକ ୟୁନିଟ, ଯେନ୍ଟା କି ଆମେ ALU କହୁଛୁ, ଆଉ ଗୁଟେ ହେଲା କାଣା? କଣ୍ଟ୍ରୋଲ ୟୁନିଟ, ଯାହାକି ଆମେ CU କହୁଛୁ। ବଟ୍ ଆଉ ଗୁଟେ ତାର ଅଛେ, CPU ର ଆଉ ଗୁଟେ ପାର୍ଟ ଥିସି, ଯେନ୍ଟା କି ହେଲା କାଣା? MU, ଯେନ୍ଟା କି ମେମୋରି ୟୁନିଟ ବୋଲି କୁହାଯାଏସି। ବଟ୍ ଇ ପାର୍ଟ କେ ଆମକୁ ପଢବାର ନିନ, ଇ ପାର୍ଟ ଆମେ ପଛେ ପଢମା। ବସ୍, ଏତ୍କି ତମେ ଖାଲି ଜାନିଥ କି ଆମେ ଯାହା ବି ଇନପୁଟ ଦଉଛୁ, ପ୍ରୋସେସିଂ ଯେତେବେଲେ ବି କରୁଛେ, CPU ଦୁଇଟା ଟାଇପ୍ସ ର ଏକା ପ୍ରୋସେସିଂ କରସି। ଗୁଟେ ହେଲା ଏରିଥମେଟିକ ଲଜିକ ୟୁନିଟ, ଆଉ ଗୁଟେ ହେଲା କାଣା? Control unit. ତ ଏବେ ଦେଖମା ପିଲେ, ଇ ଯେନ୍ ଏରିଥମେଟିକ ଆଣ୍ଡ ଲଜିକ ୟୁନିଟ ଅଛେ ଆଉ କଣ୍ଟ୍ରୋଲ ୟୁନିଟ ଅଛେ, ଇ ଦୁଇ ଲୋକ କେନ୍ତା ହିସାବରେ କାମ କରୁଛନ୍ ଆଉ କେନ୍ କାମ କେ ALU କରବା, କେନ୍ କାମ କେ CU କରବା। ଜଷ୍ଟ ଏବେ ଯେନ୍ତା ମୁଇଁ ଗୁଟେ ଏକ୍ସାମ୍ପଲ ଟେ ଦେଲି, ଦେଖ କି ଯେ 2 ପ୍ଲସ୍ 2 is equal to କେତେ ସେ ମତେ ଆଉଟପୁଟ ଦେଖାଲା? 4 ବୋଲିକିନା ବାହାର କରାଲା। ତ ଗୁଟେ ଜିନିଷ ମାର୍କ କର ସବୁବେଲେ, ଏରିଥମେଟିକ ଆଣ୍ଡ ଲଜିକ ୟୁନିଟ, ତାର ନାଁ ରେ, ତାର ଫୁଲ ଫର୍ମ ରେ ହିଁ ତାର ମିନିଂ ବାହାରି ଯାଉଛେ। ଯେତ୍କି ବି ଆମେ ଏରିଥମେଟିକାଲ ଅପରେସନ, ଯେତ୍କି ବି କାଲକୁଲେସନ ଅପରେସନ, ଯେତ୍କି ବି ରିଲେସନାଲ ଅପରେସନ ଆସଲା, ସେ ସବୁ ସେ କାହାର ଅଣ୍ଡର ପରଫର୍ମ କରବା? ALU ର ଅଣ୍ଡର ପରଫର୍ମ କରବା। କାହାର ଅଣ୍ଡର ପରଫର୍ମ କରବା? ALU, ଯେନ୍ଟା କି ଆମେ କହୁଛୁ ଏରିଥମେଟିକ ଲଜିକ ୟୁନିଟ ବୋଲିକିନା। କାଣା କହିଲି, ବୁଝି ପାରଲ? ଯେତ୍କି ବି ଅପରେସନ ଅଛେ, ଯେତ୍କି ବି କାଲକୁଲେସନ ଅଛେ, ଯେତ୍କି ବି ଏରିଥମେଟିକାଲ ଅପରେସନ ହେଲା, ଯେତ୍କି ବି ଲଜିକାଲ ଫଙ୍କସନ ହେଲା, ଯେତ୍କି ବି ରିଲେସନାଲ ଫଙ୍କସନ ହେଲା, ସେ ସବୁ ସେ କାହାର ଅଣ୍ଡର ପରଫର୍ମ କରାବା? ALU ର ଅଣ୍ଡର ପରଫର୍ମ କରାବା। ଅଦର ଯେତ୍କି ବି ଅପରେସନ ରହିଲା ପରେ, ଅଦର ଯେତ୍କି ବି କାମ ରହିଲା, ଯେତ୍କି ବି ଅପରେସନ ପରଫର୍ମ କରବା, ସବୁ ସେ କାହାର ଅଣ୍ଡର କମ୍ପ୍ଲିଟ କରାସି? CU, ଯେନ୍ଟା କି ଆମ କଣ୍ଟ୍ରୋଲ ୟୁନିଟ। ଦେଖ ଏକ୍ସାମ୍ପଲ, 2 ପ୍ଲସ୍ 2, ଏଟା ଗୁଟେ କେନ୍ ଅପରେସନ ପିଲେ? ଏରିଥମେଟିକାଲ ଅପରେସନ। ତ ସେ ଏରିଥମେଟିକାଲ ଅପରେସନ କାହାର ଅଣ୍ଡର ପରଫର୍ମ କରାଲା? ALU ର ଅଣ୍ଡର ପରଫର୍ମ କରାଲା। ମନେ କର ଏଇ ଜାଗାରେ ମୁଁ ଗୁଟେ ଭିଡିଓଟେ ପ୍ଲେ କରବାର ଅଛି। ତ ନର୍ମାଲ ଗୁଟେ ଭିଡିଓଟେ ଯେତେବେଲେ ମୁଇଁ ପ୍ଲେ କରୁଛେଁ ୟା ଫିର କିଛି ଗୁଟେ ମ୍ୟୁଜିକ ଯେତେବେଲେ ମୁଇଁ ଶୁଣୁଛେଁ, ସେଟା ତ ଗୁଟେ ଏରିଥମେଟିକାଲ ଅପରେସନ ନାଇଁ ସେ ନା? ତ ସେଟାକେ କାହାର ଅଣ୍ଡର କମ୍ପ୍ଲିଟ କରାବା? ସେଟା ହେଲା CU, control unit ର ଅଣ୍ଡର କାମ କରାବା। କାଣା କହିଲି, ବୁଝି ପାରଲ? ପୁରା ଟୋଟାଲ କ୍ଲିୟର? ALU ଆଉ CU ଏତ୍କି ବୁଝି ହେଲା। ALU, ଏରିଥମେଟିକାଲ ଲଜିକାଲ ଅପରେସନ ଯାହା ବି ଅଛେ, ସେ ALU ର ଅଣ୍ଡର ପରଫର୍ମ ହବା। ଅଦର ଯେତ୍କି ବି ଆକ୍ଟିଭିଟିଜ ରହିଗଲା, ଅଦର ଯେତ୍କି ବି ଅପରେସନ ରହିଲା, ସେ କାହାର ଅଣ୍ଡର ପରଫର୍ମ କରାବା? କଣ୍ଟ୍ରୋଲ ୟୁନିଟ ର ଅଣ୍ଡର ପରଫର୍ମ କରାବା। ଏତ୍କି କ୍ଲିୟର ହେଇ ସାରଲ? ବେସ୍। ନେକ୍ସଟ ଆମେ ନେକ୍ସଟ ଜିନିଷ ଦେଖମା ଏବେ କି ଯାହା ବି ଆମେ ପରଫର୍ମ କରୁଛୁ, ଯାହା ବି ଇନପୁଟ ଦେଲା, ଆଉଟପୁଟ ବାହାରଲା, ଯାହା ବି କରୁଛୁ, ବଟ୍ ଗୁଟେ ଜିନିଷ ନ ଜାନ, ଯେତେବେଲେ ପିଲେ ଆମେ ଡାଟା ଓ ଇନଫରମେସନ ଫର୍ମାଟ ରେ ଇନପୁଟ ଦେଲା, ଆଉଟପୁଟ ପାଇଲା ଇନଫରମେସନ ଫର୍ମାଟ ରେ, ହେଲା? ତ ଆମେ କମ୍ପ୍ୟୁଟର କେ ଯେତେବେଲେ ବି ଡାଟା ଦଉଛୁ, ତ କମ୍ପ୍ୟୁଟର କେ ଯେତେବେଲେ ବି ଡାଟା ଦଉଛୁ ଆମେ, ତ ତାର ସାଙ୍ଗେ କିଛି ଇନଷ୍ଟ୍ରକ୍ସନ ଟେ ଦେବାର ପଡୁଛେ, ବିକଜ ଆମେ ଜାନିଛୁ କମ୍ପ୍ୟୁଟର ହେଲା ଗୁଟେ କାଣା, ମେସିନ ହେ। ଆଉ ଗୁଟେ ମେସିନ କେ ଆମେ ଯେତେବେଲେ ତକ ଇନଷ୍ଟ୍ରକ୍ସନ ନାଇଁ ଦେମା, ମେସିନ କେଭେ ବି ପରଫର୍ମ କରି ନାଇଁ ପାରେ। ତ କମ୍ପ୍ୟୁଟର କେନ୍ତା ହିସାବରେ ବନିଛେ? କମ୍ପ୍ୟୁଟର କେ ଯେତେବେଲେ ବି ରନ୍ କରୁଛୁ, ଯେତେବେଲେ ବି ଯାହା ପରଫର୍ମ କରୁଛୁ, ସବୁବେଲେ କମ୍ପ୍ୟୁଟର କେ କେନ୍ତା ହିସାବରେ ରନ୍ ହବା? ଗୁଟେ ସେଟ୍ ଅଫ ଇନଷ୍ଟ୍ରକ୍ସନ ରେ ହିଁ ରନ୍ ହବା, ସେଟ୍ ଅଫ ଇନଷ୍ଟ୍ରକ୍ସନ ରେ ହିଁ ଏକ୍ସିକ୍ୟୁଟ ହଉଛେ, ବିକଜ ସେ ଗୁଟେ କାଣା, ମେସିନ ହେ, ତାର ଉପରେ ହେତ୍କି ଆଇଡିଆ ନାଇନ କି ଯେ ସେ ନିଜେ କେଭେ ବି ଭାବି ନାଇଁ ପାରେ। ଜଷ୍ଟ ଗୁଟେ ମୁଇଁ ଏକ୍ସାମ୍ପଲ ଦଉଛେ ପିଲେ, ଦେଖ, ଇନ ମୁଇଁ ମନେକର ଲେଖୁଛେ 4 ଆଉ 2, ମୁଇଁ ତମକୁ ପଚରାମି ରିଜଲ୍ଟ କେତେ ହେବା? ତ ଇନ ତମେ ରିଜଲ୍ଟ ଜାନି ପାରବ କେଁ? 4 ଆଉ 2 ମୁଇଁ ପଚରାଉଛେ ରିଜଲ୍ଟ। ଏବେ ମତେ କହ କି ଯେ କମ୍ପ୍ୟୁଟର କେତେ ମତେ ଆଉଟପୁଟ ଦେବା? କିଛି ଆଉଟପୁଟ ଦେଇ ପାରବା? ନାଇଁ ଦେଇ ପାରେ। ତାର ରିଜନ ହେଲା କାଣା? ବିକଜ ଇନ ମୁଇଁ କିଛି ବି ଇନଷ୍ଟ୍ରକ୍ସନ ନାଇଁ ଦେବାର। ମୁଇଁ ଯେତେବେଲେ ତକ କମ୍ପ୍ୟୁଟର କେ କିଛି ଇନଷ୍ଟ୍ରକ୍ସନ ନାଇଁ ଦେଇଛେ, ସେ କମ୍ପ୍ୟୁଟର କେତେବେଲେ ବି ମତେ ଆଉଟପୁଟ ଶୋ ନାଇଁ କରେ। ଇତାର ମିନିଂ ହେଲା, ମନେକର ଇ ଜାଗାରେ ମୁଇଁ ଯଦି ପ୍ଲସ ଟେ ଦେଇଦେଲି, ତ ସେ ମତେ ଆଉଟପୁଟ ବାହାର କରିଦେବା କେତେ? 6 ବୋଲିକିନା। ବଟ୍ ଗୁଟେ ଜିନିଷ ମାର୍କ କର, ଯେତେବେଲେ ଆମେ 4 ଆଉ 2 ବୋଲି ଲେଖିଥିଲା, ଆମର ହ୍ୟୁମାନ ବିଙ୍ଗ ରେ ଆମେ ଗୁଟେ ଆଇଡିଆ ଟା ପାଇଗଲା କି ଯେ ଯଦି ଇ ଜାଗାରେ କିଛି କାଲକୁଲେସନ କରବାର ଅଛେ, ଯେନ୍ତା କି ଆମେ ନ୍ୟୁମେରିକାଲ ନମ୍ବର ଦେଖଲା ମିନ୍ସ ହେଲା କାଲକୁଲେସନ କରବାର ଅଛେ, ଆମର ମାଇଣ୍ଡ ରେ ଗୁଟେ ଆଇଡିଆ ଟେ ପଲେଇ ଆଇସି କି ଯେ ସେ ଜାଗାରେ ଆଇଦର ଗୁଟେ ଏଡିସନ ଟେ ହେବା, ଆଇଦର ଗୁଟେ ସବଟ୍ରାକ୍ସନ ହେଇପାରେ, ଆଇଦର ଗୁଟେ ମଲ୍ଟିପ୍ଲିକେସନ ହେଇପାରେ, ଆଇଦର ଗୁଟେ କାଣା, ଡିଭିଜନ ହେଇପାରେ। ତ ଏତ୍କି ପରଫର୍ମ କରବାଟା ଆମର ମାଇଣ୍ଡ ରେ ଗୁଟେ ଆଇଡିଆ ଟେ ପଲେଇ ଆସଲା। କାଣା କର୍ମା? ଏଡିସନ କର୍ମା, ସବଟ୍ରାକ୍ସନ କର୍ମା, ମଲ୍ଟିପ୍ଲିକେସନ କର୍ମା ୟା ଫିର ଡିଭିଜନ କର୍ମା। ବଟ୍ କମ୍ପ୍ୟୁଟର ଏତ୍କି ଜିନିଷ ଭାବିକିନା ତାର ନିଜର ଉପରେ ଗୁଟେ ଆଇଡିଆ ନେଇ ପାରଲା କେଁ? ସେ ନିଜେ ଭାବିକିନା କିଛି ଗୁଟେ ଇନଷ୍ଟ୍ରକ୍ସନ ଲେଖି ପାରଲା କେଁ? ଇନଷ୍ଟ୍ରକ୍ସନ କିଛି ନାଇଁ ଲେଖି ପାରେ। ଆମେ ଯେତେବେଲେ ତକ୍, ୟୁଜର ଯେତେବେଲେ ତକ୍ ତାକେ ଇନଷ୍ଟ୍ରକ୍ସନ ନାଇଁ ଦେଇଛେ, କମ୍ପ୍ୟୁଟର କେଭେ ବି କାମ ପରଫର୍ମ ନାଇଁ କରେ। ତ ଇନ ଯେତେବେଲେ ତକ୍ ଆମେ କିଛି ବି ଇନଷ୍ଟ୍ରକ୍ସନ ନାଇଁ ଦେମା, ଦେନ୍ ସେ ଆମକୁ ଆଉଟପୁଟ ନାଇଁ ବାହାର କରେ। ଇନ ମୁଇଁ ଯେତେବେଲେ ମାଇନସ ବୋଲି ଲେଖିଦେମି, ସବଟ୍ରାକ୍ସନ ବୋଲି ସିମ୍ବଲ ଟେ ଦେଇଦେମି, ସେ ଜାନିଛେ କି ଯେ ଯଦି ସବଟ୍ରାକ୍ସନ ହଉଛେ, ଦେନ୍ ତାର ରିଜଲ୍ଟ 4 ମାଇନସ 2 କେ 2 ବୋଲି ପ୍ରିଣ୍ଟ କରିଦେଲା। ଏତ୍କି ବୁଝି ପାରଲ ପିଲେ? ତ ଇଟା ଆମର କାଣା ଥିଲା? କମ୍ପ୍ୟୁଟର ଯେତେବେଲେ ବି କାମ କରସି, ସବୁବେଲେ ଗୁଟେ କାଣା, ସେଟ୍ ଅଫ ଇନଷ୍ଟ୍ରକ୍ସନ ରେ ହିଁ ପରଫର୍ମ କରୁଛେ। ଆମେ ଯାହା ବି ଲେଖୁଛୁଁ, ଯାହା ବି କରୁଛୁଁ, କମ୍ପ୍ୟୁଟର କେ ଗୁଟେ ଇନଷ୍ଟ୍ରକ୍ସନ ଟେ ଦେବାର ପଡୁଛେ, ଗୁଟେ ଡାଟା ଟେ ଦେବାର, ଡାଟା ଦେଲା, ଡାଟାର ସାଙ୍ଗେ ଗୁଟେ ଇନଷ୍ଟ୍ରକ୍ସନ ଟେ ଦେବାର ପଡୁଛେ। ତ ସେହି ଇନଷ୍ଟ୍ରକ୍ସନ ର ଥ୍ରୋ ରୁ ଏକା ସେ ଆମକୁ କାମ କରିକିନା ଆଉଟପୁଟ ଆମକୁ ଶୋ କରାସି। ବୁଝି ପାରଲ ଏତ୍କି? ଓକେ, କ୍ଲିୟର? ଦେଖ, ତ ଏତ୍କି ଇଣ୍ଟ୍ରୋଡକ୍ସନ ପାର୍ଟ ରେ ଆମେ ଏତ୍କି ଜିନିଷ ବୁଝଲା, ବସ୍ ଖାଲି ଲାଷ୍ଟ ଗୁଟେ ପାର୍ଟ ଟେ ଆମେ ବୁଝମା। ଯେତେବେଲେ ଆମେ କମ୍ପ୍ୟୁଟର କେ ବନାସୁଁ, କମ୍ପ୍ୟୁଟର ଯେତେବେଲେ ଗୁଟେ ମାନେ କମ୍ବିନେସନ, କାହା କାହା କମ୍ବିନେସନ ରେ ଗୁଟେ କମ୍ପ୍ୟୁଟର ହେସି ପିଲେ, ନର୍ମାଲ ଆଇଡିଆ ଟେ ଲଗ। ଯେତେବେଲେ କମ୍ପ୍ୟୁଟର କେ ଆମେ ଯାଏସୁଁ, କମ୍ପ୍ୟୁଟର ରେ ବହୁତ ଟାଇପ ଅଫ ସଫ୍ଟୱେୟାର ମାନେ ୟୁଜ କରାଯାଏସି, ଆଉ କମ୍ପ୍ୟୁଟର ରେ ବହୁତ ଟାଇପ ଅଫ କାଣା, ହାର୍ଡୱେୟାର ମାନେ ବି ଅଛେ। ହାର୍ଡୱେୟାର କେନ୍ଟା କହୁଛୁ? ଯେନ୍ତା ମୁଇଁ ତମକୁ ଫାର୍ଷ୍ଟ କ୍ଲାସ ରେ ବତେଇଥିଲି, ଯେନ୍ତା କି ମନିଟର ହେଲା, କିବୋର୍ଡ ହେଲା, ମାଉସ ହେଲା, ପ୍ରିଣ୍ଟର ହେଲା, ସ୍ପିକର ହେଲା, ଯେତ୍କି ବି ଇନପୁଟ, ଯେତ୍କି ବି ଆଉଟପୁଟ, ଯେତ୍କି ବି ପ୍ରୋସେସିଂ ୟୁନିଟ ଅଛେ, କମ୍ପ୍ୟୁଟର ର ଏକ୍ସଟର୍ନାଲ ପାର୍ଟ। ଦେଖ, ହାର୍ଡୱେୟାର ର ମିନିଂ କାଣା? ହାର୍ଡୱେୟାର ବେଲେ ହେଲା କମ୍ପ୍ୟୁଟର ରେ ଯେତ୍କି ବି ଏକ୍ସଟର୍ନାଲ ପାର୍ଟ ରହେଲା, ଯେତ୍କି ବି ଫିଜିକାଲ କମ୍ପୋନେଣ୍ଟସ ରହେଲା, ସେ ସବୁକେ ଆମେ କାଣା କହୁଛୁ? ହାର୍ଡୱେୟାର ବୋଲି କହୁଛୁ। ଯେତ୍କି ବି ଫିଜିକାଲ ପାର୍ଟସ ରହେଲା, ଯେନ୍ତା କି ମନେକର ଏକ୍ସାମ୍ପଲ ମୁଇଁ ଦେଲି ଗୁଟେ କାଣା, କିବୋର୍ଡ ହେଲା, ଯେନ୍ତା କି ମାଉସ ହେଲା, ଯେନ୍ତା କି ପ୍ରିଣ୍ଟର ହେଲା, ଏଇଟା ସବୁ ଗୁଟେ ଗୁଟେ କାଣା ଏ ପିଲେ? କମ୍ପ୍ୟୁଟର ଏକ୍ସଟର୍ନାଲ ପାର୍ଟ ଏ। ତ computer input device, output device ରେ ତ ଯିବା ତ। ତ ଇ ସବୁ ଜିନିଷ କେ ଆମକୁ କାଣା କହେସୁଁ? ହାର୍ଡୱେୟାର ବୋଲି କହେସୁଁ। ତ ହାର୍ଡୱେୟାର କାଣା ବୋଲେ ଜାନି ପାରଲ? ହାର୍ଡୱେୟାର ମିନିଂ ହେଲା କାଣା? ଯେତ୍କି ବି ଏକ୍ସଟର୍ନାଲ ପାର୍ଟ ଅଛେ, ଯେତ୍କି ବି ପେରିଫେରାଲ ଡିଭାଇସ ବୋଲି କହେସୁଁ, ଯେନ୍ତା କି କମ୍ପ୍ୟୁଟର ର ସରାଉଣ୍ଡେଡ ରେ ଯେତ୍କି ଡିଭାଇସେସ ମାନେ କନେକ୍ଟେଡ ହେଇକିନା ଥିସି, ତାକେ ପେରିଫେରାଲ ଡିଭାଇସ କୁହାଯାଏସି ପିଲେ, ହେଲା। ତ ଯେତ୍କି ବି ପେରିଫେରାଲ ଡିଭାଇସ ହେଲା, ଯେତ୍କି ବି କମ୍ପ୍ୟୁଟର ଫିଜିକାଲ କମ୍ପୋନେଣ୍ଟସ ମାନେ ହେଲା, ସେ ସବୁ ଜିନିଷ କେ କାଣା କହୁଛୁ ଆମେ? ହାର୍ଡୱେୟାର କହୁଛୁ। ଆଉ ଗୁଟେ ଜିନିଷ ଦେଖ, କମ୍ପ୍ୟୁଟର ରେ ଆଉ ଗୁଟେ କାଣା ଥିସି? ସଫ୍ଟୱେୟାର ଥିସି। ତ ସଫ୍ଟୱେୟାର ବେଲେ କାଣା? ମୁଇଁ ବହୁତ ଜାଗାରେ କ୍ୱେଶ୍ଚିନ୍ ପଚରାଲେ, ମୁଇଁ ପଚରାସି କି ଯେ ପିଲେ, ହାର୍ଡୱେୟାର ବେଲେ କାଣା, ସଫ୍ଟୱେୟାର ବେଲେ କାଣା? ତ ବହୁତ ପିଲା ଆନ୍ସର ଦେସନ୍ କି ଯେ ସାର୍, ହାର୍ଡୱେୟାର ବେଲେ ହେଲା ଯେନ୍ଟା କି ଆମେ ଟଚ୍ କରି ପାରସୁ, ଆଉ ସଫ୍ଟୱେୟାର ବେଲେ ହେଲା ଯେନ୍ଟା କି ଆମେ ଟଚ୍ କରି ନାଇଁ ପାରୁ। ବଟ୍ ଇଟା ତ ତାର ଆକ୍ଚୁଆଲ ଡେଫିନେସନ ତ କେବେ ନାଇଁ ହେଇପାରେ ନା। ତ ହାର୍ଡୱେୟାର କେ ନର୍ମାଲ କହି ପାରମା, ଏଇଟା ଯେ ଫିଜିକାଲ ଡିଭାଇସେସ୍ ହେ, ଯେନ୍ଟା କି ଆମେ ଫିଜିକାଲି ଟଚ୍ କରି ପାରମା, ସେଟାକେ ହାର୍ଡୱେୟାର କହୁଛୁ। ବଟ୍ ସଫ୍ଟୱେୟାର କେ ନୋ ଡାଉଟ, ସଫ୍ଟୱେୟାର କେବେ ବି ଫିଜିକାଲି ଟଚେବଲ କରି ନାଇଁ ପାର। ଏକ୍ସଟର୍ନାଲ ପାର୍ଟ ଯାହା ହେଲା ହାର୍ଡୱେୟାର, ଇଣ୍ଟରନାଲ ଯାହା ପାର୍ଟ ହେଲା ସେଟା ହେଲା କାଣା? ସଫ୍ଟୱେୟାର। ବଟ୍ ସଫ୍ଟୱେୟାର ଆକ୍ଚୁଆଲ ଡେଫିନେସନ ଟା ଜାନିଥ, what is a software? What is software ବେଲେ ତମେ ଡାଇରେକ୍ଟ କହବ, it is a set of program. ଗୁଟେ ସ୍ପେସିଫିକ ପ୍ରୋଗ୍ରାମକେ ନେଇକିନା ଗୁଟେ ଏକା କାଣା ବନା ହେସି ପିଲେ? ସଫ୍ଟୱେୟାର ବନା ହେସି। ଅଉର ପ୍ରୋଗ୍ରାମ ନି ଲେଖିକିନା ପ୍ରୋଗ୍ରାମର ସାଙ୍ଗେ ପ୍ରୋଗ୍ରାମ ବି ହେଇପାରେ, ୟା ଫିର ଆଉ ଗୁଟେ କାଣା ହେଇପାରେ? ଇନଷ୍ଟ୍ରକ୍ସନ ବି ହେଇପାରେ। କାଣା କହିଲି, ବୁଝି ପାରଲ? What is software? Software means ହେଲା it is a set of program or a set of instruction କେ ଆମେ କାଣା କହିସୁଁ? ସଫ୍ଟୱେୟାର ବୋଲି କହିସୁଁ, ହେଲା। ତ ହାର୍ଡୱେୟାର ବୋଇଲେ କାଣା ଜାନି ପାରଲ, ସଫ୍ଟୱେୟାର ବୋଇଲେ କାଣା ବୁଝି ହେଲା। ତ କମ୍ପ୍ୟୁଟରକେ ଯେତେବେଲେ ବି ଆମେ ବନଉଛୁ, it is a set of, ଯେନ୍ତା କି ଆମେ କମ୍ପ୍ୟୁଟରକେ ବୁଝୁଛୁ, ତ ସେନ ହାର୍ଡୱେୟାର ଆଉ ସଫ୍ଟୱେୟାର ଅଛେ। ହାର୍ଡୱେୟାର ଆଉ ସଫ୍ଟୱେୟାରର କନେକ୍ସନକେ ନେଇକିନା, ହାର୍ଡୱେୟାର ଆଉ ସଫ୍ଟୱେୟାରକେ ମିଶେଇକିନା, କମ୍ବିନେସନକେ ନେଇକିନା ଆମେ କାଣା ବନାସୁଁ? ଗୁଟେ କମ୍ପ୍ୟୁଟରକେ ବନା ହେସି, ହେଲା। ତ କ୍ଲିୟର ହେଲା ଏତ୍କି ଜିନିଷ? ଓକେ, ଆଜିର ଲେକ୍ଚର ଏତ୍କି ଥିଲା। ନେକ୍ସଟ ଭିଡିଓରେ ଆମେ ଟୋଟାଲ ଇଣ୍ଟ୍ରୋଡକ୍ସନ ପାର୍ଟ ପୁରା କମ୍ପ୍ଲିଟ ହେଇ ସାରଲାନ। ନେକ୍ସଟ ଭିଡିଓ ଆମେ ଯିମା generation of computer. Next topic ଆମର ରହବା generation of computer. Okay, thank you.